ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍‌ରେ ଫିର୍ ନୂଆ ଭିଡ଼ିଓରେ। ତ ଆପଣମାନଙ୍କୁ ଆଜି କିଛି ଶିବ ମନ୍ଦିରର ଭିଡ଼ିଓ ଦେଖାମି। ତ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରବେ। ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ କରବାର୍ ଲାଗି ନି ଭୁଲବେ ଫ୍ରେଣ୍ଡସ୍। ତ ଇନ ଆମେ ପହଞ୍ଚି ଗଲୁନ ଯେତେବେଲେ ଶିବ ମନ୍ଦିର, ଶିବ ମନ୍ଦିରର ଦୃଶ୍ୟ ଦେଖଉଛେଁ, ବହୁତ ବଢ଼ିଆ ଲାଗୁଛେ। ଆଉ ଇ ମନ୍ଦିରଟା ଗୁଡ଼୍ ଆଉ ବେଲରେ ବନା ହେଇଛେ ବୋଲି କହୁଛନ୍। ତ ଦେଖୁନ୍, କେତେ ବଢ଼ିଆ ବନିଛେ। ଗୁଡ଼୍ ଆଉ ବେଲରେ ଯଦି ମନ୍ଦିର ବନେଇଛେ, କମ୍ କଥାଟେ ନି ସେନ। ଯିଏ ବି ବନେଇଛେ, ତାଙ୍କର୍ ସବୁ ଅଭିଲାଷ ପୁରା ହଉ, ଭୋଲେନାଥ ସବୁ ତାଙ୍କର୍ ଇଚ୍ଛା ପୁରା କରୁନ୍। ଜାନିକରି ବହୁତ ଖୁସି ଲାଗଲା କି ମନ୍ଦିରର ଚମତ୍କାରୀ ଦେଖିକରି। ଓ ଆସୁନ୍, ଆମେ ବି ଭଗବାନଙ୍କର ଦର୍ଶନ କର୍ମା। ଦେବ ଦେବ ମହାଦେବ ସବୁ ଭକ୍ତମାନଙ୍କୁ ତାଙ୍କର୍ ସୁଖୀ କରି ରଖିଥାଉନ୍। ଆଉ ଇଟା କାମନା କରୁଛେଁ ନ। ଆଉ ମନ୍ଦିରର ଖମ୍ବା ମାନେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ବହୁତ ପୁରୁଣା ମନ୍ଦିର ଗୁଟେ, ଆଉ ବି ବହୁତ ବଢ଼ିଆ ଲାଗୁଛେ। ତ ଆହୁରି ବହୁତ ବଢ଼ିଆ ବଢ଼ିଆ ସିନେରୀ ଦେଖବାର୍ ଲାଗି ଅଛେ ଇ ମନ୍ଦିରରେ। ଆସୁନ୍, ଦେଖଉଛେଁ। ତ ଇଟା ଗୁଟେ ବଡ଼ ହୋମ କୁଣ୍ଡ, ଯେନ୍ଟା କି ମନ୍ଦିରର ସାମ୍ନାରେ ଅଛେ। ହୋମ ଯଜ୍ଞ କରବାର୍ ଲାଗି ବହୁତ ବଢ଼ିଆ ହେଇଛେ। ଆଉ ଇନ ମହାନନ୍ଦୀ ବଢ଼େଟେ ମୂର୍ତ୍ତି ହେଇକରି ଅଛନ୍, ବଢ଼ିଆ ଲାଗଲା। ଆଉ ମନ୍ଦିରର ସାମ୍ନାରେ ବି ଗଛ ଲତା ବହୁତ ଏନ୍ତା ଗ୍ରୀନ୍ ଗ୍ରୀନ୍ ହେଇକରି। ଆଜି କାଲି ବି ଖରା ମାସରେ ବି କେତେ ସୁନ୍ଦର ଲାଗୁଛେ। ଦେଖୁନ୍, ତାର୍ ପରିବେଶ ପୁରା ଥଣ୍ଡା ଲାଗୁଛେ ଗଛ ଲତା ଲାଗି। ତ ଆସୁନ୍, ବିଲକେ ଭିଡ଼ିଓକେ ପୁରା ଦେଖିନଉଁ, ଆପଣମାନଙ୍କୁ ସବୁ ଭିଡ଼ିଓ ସେୟାର କରୁଛେଁ। ତ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ତ ଆଜିର ଭିଡ଼ିଓକେ ଆମେ ଇନ ଏଣ୍ଡ କର୍ମା ନ। ଫେର୍ ଆପଣମାନଙ୍କର ଲାଗି ନୂଆ ଭିଡ଼ିଓ ନେଇ ଆସ୍ମି। ସେତେବେଲେ ତକ୍ bye bye friends, good night.